ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ ରଥଯାତ୍ରା ଦେଖବାର୍ ଲାଗି ଇଟା ପଲେଇ ଆଇଛୁଁ ପୁରୀ। ଦେଖୁନ୍, ଅଲରେଡ଼ି ଆମେ ପୁରୀ ରେଲୱେ ଷ୍ଟେସନରେ ପହଞ୍ଚି ଗଲୁ। 7:30ରେ ଆମକେ ରେଲୱେ ଷ୍ଟେସନରେ ଟ୍ରେନ୍ ପହଞ୍ଚି ଦେଲା। ତ ଇନୁ ଯାଇକିନା ଆମେ ରୁମ୍ ଅଛେ, ରୁମ୍‌ରେ ଯାଇକିନା ରେଷ୍ଟ ନେମା, ତାପରେ ବାହାରି ପଡ଼ମା। ତ ରୁମ୍‌ରୁ ଫ୍ରେଶ୍ ଫ୍ରାଶ୍ ହେଇକିନା ଫ୍ରେଣ୍ଡସ୍, ମୁଇଁ ବାହାରି ପଡ଼ଲି ଇଟା ସନ୍ଧ୍ୟା ଟାଇମ୍‌ରେ ଶ୍ରୀମନ୍ଦିର ଟିକେ ବୁଲବାର୍ ଲାଗି। ଇଟା ଆପଣମାନେ ଦେଖିପାରୁଥିବେ ଶ୍ରୀମନ୍ଦିରକେ ଏତେ ସୁନ୍ଦର ଭାବରେ ସଜା ହେଇଛେ। ଆଉ ଆପଣମାନେ ଜାନିଥିବେ, ନୂଆ ଶ୍ରୀମନ୍ଦିର ହିସାବରେ ଚାର୍ ଦୁଆର ଖୋଲା ଗଲା ନା। ତ ଚାଲୁନ୍, ପହଲା ଆମେ ରଥ ଦେଖିଦେମା, ଯେନ୍ଟାକି ଆର ଦିନ ରଥର ପୂର୍ବ ଦିନର ଦୃଶ୍ୟ ଏଇଟା। ତ ତାର ନେକ୍ସଟ ଦିନ ରଥ ଟଣା ଯିବା। ଏଇଟା ଦେଖିପାରୁଥିବେ, ଲୋକମାନେ ଆଉଛନ୍ ସବୁ ଫଟୋ ଫୁଟା, ସେଲଫି ଫେଲଫି ଉଠେଇକିନା, ମାନେ ଏନ୍ଜୟ କରିକିନା ଯାଉଛନ୍। ଏଇଟା ଦେଖିପାରୁଥିବେ, ନନ୍ଦିଘୋଷ, ତାଳଧ୍ୱଜ, ଦେବଦଳନ ତିନିଟା ରଥ ରେଡ଼ି ଅଛେ। ତ ପାଖେ ଯିମା, ମୁଇଁ ଦୂରୁ ଏଇଟା ଜୁମ୍ କରିକିନା ଦେଖେଇଥିଲି। ପାଖେ ଯାଇକିନା ମୁଇଁ ଆପଣମାନକେ ପୁରା ପୂର୍ବ ଦିନ ଦୃଶ୍ୟଟା ଦେଖାବି। ତାପରେ ଆଉ ଗୋଟେ ଭଲ୍ ଜିନିଷ୍ କାଣା ଶ୍ରୀମନ୍ଦିରର, ତ ଫ୍ରେଣ୍ଡସ୍, ମୁଇଁ ଆପଣମାନକେ ରଥ ଦେଖି ସାରିଲା ପରେ ଶ୍ରୀମନ୍ଦିରର ପରିକ୍ରମା ପ୍ରକଳ୍ପ ପୁରା ଟୋଟାଲ ଏରିଆ ଦେଖାବି। ତ ପହଲା ଆମେ ଚାଲନ୍, ତ ପୂର୍ବ ଦିନର ଯେନ୍ ରଥ ଆର ଦିନ ଟଣାବା, ପୂର୍ବ ଦିନର ଦୃଶ୍ୟ ଟିକେ ଦେଖିଦେମା। ତ ତିନିଟା ରଥ ରେଡ଼ି ଅଛନ୍। ଏଇଟା ଏରିଆ ଦେଖିପାରୁଥିବେ, ଶ୍ରୀମନ୍ଦିରର ପୁରା ଏରିଆ ଦେଖୁନ୍, ସାଇଡ୍ ସାଇଡ୍ ଆପଣମାନେ ଦେଖିପାରୁଥିବେ। ଇ ଏରିଆ ମାନେ ତରା ଚାର୍ ବେରା ଟିକେ ଆପଣ ବୁଲି ପାରବେ। ତ ଆଉ ଗୋଟେ ଜିନିଷ୍ କାଣା ଥିଲା, ତାର ଖୋଲା ନାଇଁ ହେଇଥାଇ ଚାରିଟା ଦ୍ୱାର। ଯେତେବେଲେ ଏବେ ନୂଆ ସରକାର ହେଲା, ଚାର୍ ଦ୍ୱାର ଖୋଲି ଦିଆଗଲା। ତ ଆପଣ ଦେଖିପାରୁଥିବେ, ଏଇଟା ପାଖେ ମୁଇଁ ପଲେଇ ଆଇଛେ, ବ୍ୟାରିକେଡ୍ ଲାଗିଛେ, ତ ବ୍ୟାରିକେଡ୍ ଭିତରକେ କାକେ ଏଲାଉ ନାଇଁ ସେ। ଦେଖିପାରୁଥିବେ, ତିନିଟା ରଥ ରେଡ଼ି, ଯେନ୍ଟା କି ରଥଯାତ୍ରାରେ ଟଣାଯିବା। ଆପଣମାନେ ଦେଖୁଥିବେ ଶ୍ରୀମନ୍ଦିର ଏରିଆ। ତ ଚାଲନ୍, ପୁରା ଘୁମେଇକିନା ମୁଇଁ ଆପଣମାନକେ ଦେଖାବାର ଲାଗନି ଚେଷ୍ଟା କରବି ପୁରା ଏରିଆଟା। ଏଟା ଦେଖନ୍, ରଥ ପୁରା ରେଡ଼ି। ଲୋକମାନେ ବହୁତ ଖୁସି, ଆନନ୍ଦର ସହିତ ଆସୁଛନ୍, ଦେଖୁଛନ୍, ବୁଲୁଛନ୍, ଫଟୋ ଫଟୋ ଉଠେଇକିନା ଯାଉଛନ୍। ଆପଣ ପାଖେ ଦେଖିପାରୁଥିବେ ଶ୍ରୀମନ୍ଦିର, ବୁଝିପାରିଲେ? ଦେଖନ୍, ଏଇଟା ଗରୁଡ଼ ସ୍ତମ୍ଭ, ଅଶୋକ ସ୍ତମ୍ଭ, ଗରୁଡ଼ ସ୍ତମ୍ଭ ଦେଖିପାରୁଥିବେ। ମୁଇଁ ଜୁମ୍ କରିକିନା ଆପଣମାନକେ ଦେଖାବାକେ ଟ୍ରାଏ କରୁଛେଁ। ଏଇଟା ଦେଖନ୍, ତିନିଟା ରଥ ଆମର ନନ୍ଦିଘୋଷ, ତାଳଧ୍ୱଜ, ଦେବଦଳନ ପୁରା ରେଡ଼ି, ଯେନ୍ଟା କି ରଥଯାତ୍ରାରେ ଟାଣବାର୍ ଲାଗନି। ତ ଦେଖିପାରୁଥିବେ, ଲୋକମାନେ ବହୁତ ଖୁସି, ଯେନ୍ଟା କି ବର୍ଷକ ଥରେ ରଥଯାତ୍ରା ଆଏସି, ଆଉ ଯେନ୍ଟା କି ବିଶ୍ୱ ପ୍ରସିଦ୍ଧ, ତାକେ ଘୋଷ ଯାତ୍ରା ବି ବୋଲିକିନା କୁହାଯାଏସି। ତ ଆମେ ଇନୁ ମୁଇଁ ଆପଣମାନକେ ଗଲା ପରେ ଦେଖିପାରୁଥିବେ, ଆଉ ଗୋଟେ ବଢ଼ିଆ ଜିନିଷ୍ ବି ଆପଣମାନକେ ଦେଖାବି। ଦେଖୁନ୍, ଶ୍ରୀମନ୍ଦିର ଦେଖିପାରୁଥିବେ, ଶ୍ରୀମନ୍ଦିର, ଶ୍ରୀମନ୍ଦିରର ନୂଆ ଧ୍ୱଜା ଲାଗ୍ବା, ବୁଝିପାରିଲେ ତ? ନୀଳଚକ୍ରରେ ନୂଆ ଧ୍ୱଜା ଲାଗ୍ବା। ତ ଆଗରୁ ଏବରୁ ରେଡ଼ି ଦେଖିପାରୁଥିବେ। ଫେର୍ ବି ମୁଇଁ ଜୁମ୍ କରିକିନା ଆପଣମାନକେ ଦେଖଉଛେଁ। ଲୋକମାନେ ଶ୍ରୀମନ୍ଦିର ଉପରେ ଲୋକ୍ ଚଢ଼ିକିନା, ଦେଖିପାରୁଥିବେ, ଲୋକ୍ ଚଢ଼ିକିନା ଏଟା ନୂଆ ଧ୍ୱଜା ବନ୍ଧା ହେବା। ତ ଆପଣମାନେ ଦେଖିପାରୁଥିବେ, ଜୁମ୍ କରିକିନା ମୁଇଁ ଦେଖୁଛେଁ ଯେ ଚଢ଼େଇ ସବୁ, ଲକ୍ଷ୍ମୀ ଚଢ଼େଇ ସବୁ ଯାକ ଉଡ଼ୁଛନ୍, ଏ ଦେଖିପାରୁଛନ୍। ତ ବହୁତ ସୁନ୍ଦର, ଆମେ ବି ବହୁତ ଏନ୍ଜୟ ମାନେ କରୁଛୁଁ ଇନ। ତ ଦେଖିପାରୁଥିବେ। ଶ୍ରୀମନ୍ଦିର ପାଖରେ ଗୋଟେ ମା'ଙ୍କ ମନ୍ଦିର ଅଛେ, ଲୋକମାନେ ଆସୁଛନ୍, ଦେଖୁଛନ୍, ଦର୍ଶନ କରିକିନା ଯାଉଛନ୍। ତ ମୁଇଁ ଆପଣମାନଙ୍କୁ ପୁରା ଏରିଆ ଦେଖାବାକେ ଚେଷ୍ଟା କରବି, ବୁଝିପାରିଲେ? ଦେଖୁଛନ୍ ତ ଶ୍ରୀମନ୍ଦିର ମାନେ ଏରିଆଟା ଦେଖନ୍। ଏବେ ଯେନ୍ ଇଟା ଗୋଟେ ଅଲଗା ଦ୍ୱାର ଆଡ଼େ ଯାଉଛି, ଆପଣମାନେ ଦେଖିପାରୁଥିବେ। ଦେଖନ୍, ଫିର୍ ବି ଦେଖନ୍, ଏଇଟା ଦେଖନ୍, ଆପଣମାନେ ତ ଜୁମ୍‌ରେ ଦେଖିପାରୁଥିବେ, ଉପରେ ନୂଆ ଧ୍ୱଜା ଲାଗ୍ବା ଲାଗନି। ଉପରେ ଦେଖୁଛନ୍ ତ, ନୀଳଚକ୍ର ଉପରେ ଚଢ଼ିଛନ୍ ଏଇଟା, ପଣ୍ଡାମାନେ ଉପରେ ଚଢ଼ିକିନା ସେଟା ଯେତେ ରଥଯାତ୍ରା, ପ୍ରତ୍ୟେକ ରଥଯାତ୍ରାରେ ଚେଞ୍ଜ ହେସି, ଧ୍ୱଜା ଚେଞ୍ଜ ହେସି, ସେମାନେ ଏଇଥର ବି ଚେଞ୍ଜ କରୁଛନ୍। ଆପଣମାନେ ଦେଖନ୍, ଇ ଦୃଶ୍ୟ ଦେଖନ୍, ଉପରେ ଚଢ଼ୁଛନ୍, ଲକ୍ଷ୍ମୀ ଚଢ଼େଇ କେତେ ଉଡ଼ୁଛେ ଆପଣମାନେ ଦେଖିପାରୁଥିବେ। ପୁରା ଏରିଆ ଦେଖନ୍, ବହୁତ ସୁନ୍ଦର ଲାଗୁଛେ। ଆର୍ ଦେଖୁଛନ୍ ତ, ଆର୍ ଏତେ ମସ୍ତ ଏବେ ବନିଛେ ଯେ ଆପଣ ବିଶ୍ୱାସ କରି ନାଇଁ ପାରନ୍। ଆପଣ ବି ଆସବେ, ଭାବି ନେଇଥିବେ ଯେ ଏତେ ସୁନ୍ଦର, ଆଗର ଅପେକ୍ଷା ଏତେ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ, ଏଇଟା ଦେଖନ୍ ଧ୍ୱଜା, ନୂଆ ଧ୍ୱଜା ବନ୍ଧା ହଉଛି ଦେଖନ୍। ଫ୍ରେଣ୍ଡ, ଚାଲନ୍ ଏବେ ଆମେ ଦେଖିଦେମା ଶ୍ରୀମନ୍ଦିରର ଏ ପରିକ୍ରମା ପ୍ରକଳ୍ପ। ଟୋଟାଲ ଏରିଆ ମୁଇଁ ଆପଣମାନକେ ଦେଖାବାକେ ଚେଷ୍ଟା କରବି। ଚାଲନ୍, ଏତେ ସୁନ୍ଦର ଭାବରେ ବନା ହେଇଛେ, ତ ଚାଲନ୍ ଆମେ ଯାଇକିନା ଥରେ ବୁଲିଦେମା। ଏଇଟା ତ ମୁଇଁ ରୋଡ଼ରେ ଛାଡ଼ଲି, ଆପଣମାନକେ ମୁଇଁ ଚେଷ୍ଟା କରବି ଯେନ୍ଟା କି ଶ୍ରୀମନ୍ଦିରର ପରିକ୍ରମା ପ୍ରକଳ୍ପ ପୁରା ଏରିଆ ଦେଖାବା ଲାଗନି। ଚାଲନ୍ ଆଗେ ବଢ଼ି ଯାଉଁ, ଧୀରେ ଧୀରେ ମୁଇଁ ବଢ଼ୁଛେଁ। ଆପଣମାନେ ଦେଖିପାରୁଥିବେ, ଲୋକମାନେ ଆସୁଛନ୍, ଦେଖୁଛନ୍, ଏନ୍ଜୟ କରୁଛନ୍ ଭକ୍ତିର ଭାବର ସହିତ, ଆଉ ସେମାନେ ଖୁସି ହେଇଯାଉଛନ୍, ବୁଝିପାରିଲେ? ତ ଚାଲନ୍, ଏବେ ଏଇଟା ଦେଖିପାରୁଥିବେ, ଏଇଟା ସିଂହଦ୍ୱାରରୁ ଷ୍ଟାର୍ଟ ହେଲା ପରିକ୍ରମା ପ୍ରକଳ୍ପଟା ଏଇଟା। ଚାଲନ୍ ଦେଖନ୍, ତ ଏଇଟା ଦେଖିପାରୁଥିବେ, ଆଉ ଗୋଟେ ଦ୍ୱାର ଆଡ଼େ ଯିମା। କେତେ ସୁନ୍ଦର ଭାବରେ ଏଇଟା ପୁରା ସଜା ହେଇଛେ ଏରିଆ। ଦେଖିପାରୁଥିବେ ଭକ୍ତର ଏବେଠାରୁ ଭିଡ଼। ଲୋକ୍ ତ ମୁଇଁ ତ ସନ୍ଧ୍ୟା ବେଲେ ହେଇଛେ, ସକାଲୁ ଆଉ ବହୁତ ଭିଡ଼ ଇଟା ଦେଖିପାରୁଥିବେ। ତ ପୁରା ଏରିଆ ଇ ତରା ତରା ସବୁ ଲାଗିଛେ। ଦେଖୁନ୍, ଏତେ ସୁନ୍ଦର ଭାବରେ ଇଟା ଗଛ ମାନେ ଲଗା ହେଇଛେ। ଦେଖୁଛନ୍, ଏତେ ସୁନ୍ଦର ଲାଗୁଛେ ଯେ ଆପଣ ଆସବେ ବେଲେ ହେ ଜାଗାକେ ଯିବେ ବେଲେ ଆପଣ ଆଉ ଫିରବାକେ ବି ଆପଣକେ ଇଚ୍ଛା ନାଇଁ ଲାଗେ, ଆପଣ ବସିଥିବେ ନା ହେନ, ବୁଝିପାରିଲେ ତ? ତ ଚାଲନ୍, ଏବେ ଆମେ ପୁରା ଚେଷ୍ଟା କର୍ମା ଯେନ୍ଟା କି ଚାରିଟା ଦୁଆର ବୁଲବାର୍ ଲାଗିନି। ତ ଚାଲନ୍, ବାକି କାଏଁ ଯେ ସନ୍ଧ୍ୟା ବି ଆସ୍ଲା ନା, ବୁଝିପାରିଲେ ତ? ତ ଚାଲନ୍, ଆଗେ ବଢ଼ି ଯିମା ଦେଖବାର୍ ଲାଗିନି। ତ ଦେଖିପାରୁଥିବେ, ଲୋକମାନେ ଏଇଟା ଯାଇକିନା ରଥର ଦର୍ଶନ କରୁଛନ୍। ରଥର ଦର୍ଶନ କରି ସାରିଲା ପରେ ଶ୍ରୀମନ୍ଦିରର ଚାରିଆଡ଼େ ସବୁ ଏରିଆ ବୁଲି ବୁଲି ଦେଖୁଛନ୍। କାଏଁ ଯେ ଆପଣ ଜାନିଛନ୍ ଭଲସେ ଯେ ଶ୍ରୀମନ୍ଦିରର ଚାରିଦ୍ୱାର ଯେତେବେଳେ ନୂଆ ସରକାର ହେଲା, ଖୋଲି ଦିଆଗଲା, ତ ଲୋକ୍ ବହୁତ ଖୁସି ଆର୍ ବହୁତ ଆନନ୍ଦର ସହିତ ମାନେ ଶ୍ରୀମନ୍ଦିର ଦର୍ଶନ କରିପାରୁଛନ୍, ପ୍ରଭୁଙ୍କର ଦର୍ଶନ କରିପାରୁଛନ୍। ଏଇଟା ଚାଲନ୍ ଦେଖନ୍, ଆମେ ବି ଦେଖନ୍, ଏଇଟା ପୁରା ଏରିଆ ଦେଖିପାରୁଥିବେ, ଲୋକ୍ ପୁରା ବହୁତ ଆନନ୍ଦର ସହିତ ଏରିଆରେ ବୁଲି ବୁଲିକିନା ପୁରା ପାର୍କ ବନେଇ ଦିଆ ହେଇଛେ। ଶ୍ରୀମନ୍ଦିର ସାଇଡ୍ ସାଇଡ୍ ଯେନ୍ ପରିକ୍ରମା ପ୍ରକଳ୍ପ ଅଛି, ଏଇଟା ଦେଖିପାରୁଥିବେ, ପୁରା ପାର୍କ ଭଳିଆ ବନେଇ ଦିଆ ହେଇଛେ। ଆପଣ ଏଇଟା ଦେଖନ୍। ତ ଏଇଟା ଦେଖନ୍, ଆଉ ଗୁଟେ ଦ୍ୱାରରେ ଏଇଟା କାଣା ଆମର ହନୁମାନ ଭଗବାନଙ୍କର ଷ୍ଟାଚୁ ଅଛେ, ଲୋକ୍ ଦର୍ଶନ କରୁଛନ୍ ଆଉ ବହୁତ ଆନନ୍ଦ ନଉଛନ୍। ଏ ଦେଖିପାରୁଥିବେ ଆଉ ଗୁଟେ ଦ୍ୱାର ଏଇଟା। ତ ଇ ଦ୍ୱାରେ ବି ଲୋକମାନେ କାଣା କରୁଛନ୍, ପୂର୍ବ ଦିନ ମାନେ ରଥଯାତ୍ରାର ପୂର୍ବ ଦିନ ଭଗବାନଙ୍କର ଦର୍ଶନର ଲାଗିନି ଇନ ବି ଭିଡ଼ ଚାଲିଛେ। ତ ଆମର କାଣା କି ସିଆଡ଼େ ବ୍ୟାରିକେଡ୍ ଲାଗିଛେ, ଭଗବାନଙ୍କର ରଥ ମାନେ ଅଛେ ବୋଲିକିନା ଆମର ସିଂହଦ୍ୱାରରୁ ଲୋକକେ ନେଇ ଛାଡ଼ବାର୍। ତ ଆମର ଏଇଟା ହେଲା ଦକ୍ଷିଣ ଦ୍ୱାର, ଦକ୍ଷିଣ ଦ୍ୱାର ଆଡ଼ୁ ଛଡ଼ା ହଉଛି, ଏଇଟା ଆପଣମାନେ ଦେଖିପାରୁଥିବେ। ତ ଚଲନ୍, ମୁଇଁ ଚେଷ୍ଟା କରବି, ମୁଇଁ ଆପଣମାନକେ ପୁରା ଏରିଆ ଦେଖାବା ଲାଗିନି। ଦେଖିପାରୁଥିବେ ପଛଆଡ଼େ ଏତେ ସୁନ୍ଦର ଭାବରେ ମାନେ ପରିକ୍ରମା ପ୍ରକଳ୍ପ ବନା ହେଇଛେ। ବିଶ୍ୱାସ କର, ଆପଣ ହେନ ବସିଥା ଭଳିଆ ଲାଗବା ନା, ନେଇ ଉଠନ୍। ଆପଣମାନେ ଦେଖିପାରୁଥିବେ, ପୁରା ଏରିଆ ମୁଇଁ ଆପଣମାନକେ ଦେଖାବାକେ ଚେଷ୍ଟା କରୁଛେଁ। ଚାଲନ୍ ଦେଖନ୍, ତ ଫେର୍ ଆଗେ ଆଗେ ବଢ଼ି ଯିମା। ଏଟା ଦେଖିପାରୁଥିବେ, ଏତେ ସୁନ୍ଦର ଲାଗୁଛେ ବେଲେ ଆଉ ନେଇ କହନା, ଯେନ୍ଟା କି କହେବାର୍ ଲାଗିନି ବି ମାନେ ଏନ୍ତା ଶବ୍ଦ ନାଇଁ ନା, ଏତେ ସୁନ୍ଦର ଭାବରେ ସଜେଇ ଦିଆ ହେଇଛେ। ମାନେ ଶ୍ରୀମନ୍ଦିରର ମାନେ ଚତୁଃପାର୍ଶ୍ୱକେ ଆପଣ ଭାବି ବି ନେଇ ପାରନ୍, ପୁରା ପାର୍କ ଠୁ ବି ଆଉ ବଳିକିନା ହେଇଯିବା। ଆରୁ ହଜାର ହଜାର ସଂଖ୍ୟାରେ ଭକ୍ତଙ୍କର ପୁରା ଭିଡ଼, ଆସିକିନା ରେଷ୍ଟ ବି ନଉଛନ୍, ଭଗବାନଙ୍କର ଦର୍ଶନ ହଉଛେ, ଫେର୍ ରେଷ୍ଟ ନଉଛନ୍, ବସୁଛନ୍। ଦେଖିପାରୁଥିବେ, ଦେଖ କେତେ ସୁନ୍ଦର ଭାବରେ ପୁରା ସଜା ହେଇଛେ ଏରିଆକେ। ଆପଣମାନେ ଦେଖନ୍, ଆସନ୍ ଥରେ ଆପଣ ବି ଏନ୍ଜୟ କରନ୍। ଆଗର ଅପେକ୍ଷା ବି ବହୁତ ଭଲ ଲାଗୁଛେ ଆର୍ ବହୁତ ସୁନ୍ଦର ଭାବରେ ଏଇଟା ପରିକ୍ରମା ପ୍ରକଳ୍ପଟା ଯେନ୍ ହେଇଛେ, ବହୁତ ସୁନ୍ଦର ଭାବରେ ସଜା ହେଇଛେ, ପୁରା ପ୍ଲାନିଂଲି ବନା ହେଇଛେ। ଆପଣମାନେ ଦେଖିପାରୁଥିବେ, ଲୋକମାନେ ଆସୁଛନ୍, ଭଗବାନଙ୍କର ଦର୍ଶନ କରୁଛନ୍, ଫେର୍ ଶ୍ରୀମନ୍ଦିର ଚାରିଆଡ଼େ ବୁଲୁଛନ୍ ଆଉ ଆନନ୍ଦ ନଉଛନ୍। ଚାଲନ୍, ଫେର୍ ମୁଇଁ ଆପଣମାନକେ ଚେଷ୍ଟା କରବି ସବୁ ଏରିଆ ବୁଲାବା ଲାଗିନି। ଯେନ୍ଟା କି ବ୍ୟୁଟିଫୁଲ୍, ସୋ ବ୍ୟୁଟିଫୁଲ୍, ମାନେ ଯେନ୍ଟା କି ଆଉ ମାନେ କହିବି ନାଇଁ। ଦେଖିପାରୁଥିବେ, ଏତେ ସୁନ୍ଦର ଭାବରେ ସଜା ହେଇଛେ ଶ୍ରୀମନ୍ଦିରର ଚତୁଃପାର୍ଶ୍ୱକେ, ମାନେ ବିଲିଭ୍ ବି କରି ନାଇଁ ପାରୁଥିବେ। କିନ୍ତୁ ଦେଖିପାରୁଥିବେ, ଯେନ୍ଟା କି ବିଶ୍ୱର ସବୁଆଡ଼େ କୋଣ ଅନୁକୋଣରେ ଲୋକ୍ ଜାଣିଛନ୍ ଶ୍ରୀମନ୍ଦିରକେ, ଯେନ୍ଟା କି ଆମର ଓଡ଼ିଆ ଜାତିର ମାନେ ପରିଚୟ, ଯେନ୍ଟା କି ପ୍ରଭୁ ଜଗନ୍ନାଥ ଆମର ଓଡ଼ିଆ ଜାତିର ଆର୍ ଓଡ଼ିଶାର ଯେନ୍ କି ପରିଚୟ। ଆପଣ ଦେଖିପାରୁଥିବେ ଚତୁଃପାର୍ଶ୍ୱକେ କେତେ ସଜା ହେଇଛେ ଆଉ ବହୁତ ଭଲ ଭାବରେ ସଜା ହେଇଛେ। ଲୋକ୍ ମାନେ ଚାରିଟା ଦ୍ୱାର ଆଡ଼ୁ ବି ଦର୍ଶନ କରିପାରୁଛନ୍ ପ୍ରଭୁଙ୍କେ, ଆଉ ଚାରି ଆରାମସେ ବୁଲି ପାରୁଛନ୍, ପୁରା ଫ୍ରିଲି ଦେଖିପାରୁଥିବେ। ତ ଆଗେ ହେନ୍ତା ନାଇଁ ଥାଇ, ଚାରିଆଡ଼େ ସବୁ ଦୋକାନ ଫୋକାନ ହେଇକିନା ଏରିଆ ବ୍ଲକ୍ ହେଇଥିଲା, ସବୁ ଦୋକାନ ବଜାର ଉଠେଇ ଦେଇକିନା ପୁରା ଶ୍ରୀମନ୍ଦିର ପରିକ୍ରମା ପ୍ରକଳ୍ପ ବହୁତ ସୁନ୍ଦର ଭାବରେ ବନା ହେଇଛେ ଆର୍ ପୁରା ଫ୍ରିଲି ଆପଣ ଏନ୍ଜୟ, ପୁରା ଫ୍ରି ଏନ୍ଜୟ କରିକିନା ବୁଲି ପାରବେ, ଏଇଟା ଦେଖିପାରୁଥିବେ। ତ ଫେର୍ ମୁଇଁ ଚେଷ୍ଟା କରବି ଆଉ ଗୁଟେ ମାନେ ଦ୍ୱାର ଆପଣମାନକେ ଦେଖାବା ଲାଗିନି। ଚାଲନ୍, ଆଗେ ବଢ଼ି ଯିମା ଫ୍ରେଣ୍ଡସ୍। ଏଇଟା ଦେଖିପାରୁଥିବେ ଫ୍ରେଣ୍ଡ, ଏଇଟା ହେଲା ପଶ୍ଚିମ ଦ୍ୱାର। ପଶ୍ଚିମ ଦ୍ୱାରରେ ବି ଲୋକ୍ ଯାଉଛନ୍, ଦର୍ଶନ କରୁଛନ୍, ଫେରୁଛନ୍। ଫେର୍ ଦେଖିପାରୁଥିବେ, ତ ପଛଆଡ଼େ ଆପଣ ଦେଖିପାରୁଥିବେ ଭିଉ ଏତେ ସୁନ୍ଦର ଭାବରେ ବନା, ଦେଖିପାରୁଥିବେ ପଶ୍ଚିମ ଦ୍ୱାର, ମାନେ ମନକେ ଆପଣ ମୋହି ନଉଛେ ପୁରା, ଆପଣ ହେନୁ ଆସବାକେ ଇଚ୍ଛା ନାଇଁ ହେଲା, କାଏଁ ଯେ ପ୍ରଭୁ ଅଛନ୍ ପାଖେ, ଏତେ ସୁନ୍ଦର ଭାବରେ ବନା ହେଇଛେ, ଦେଖିପାରୁଥିବେ। ମାନେ ଆଉ ଗୁଟେ ଦ୍ୱାରରେ ବି, ଯେନ୍ଟା କି ଚାରିଟା ଦ୍ୱାର, ସେ ଦ୍ୱାରରେ ବି ଏନ୍ତା ସବୁଆଡ଼େ ଚାରିଆଡ଼େ ଖାଲି ଅଛେ, ଏନ୍ତା ସବୁ ଯାକ ଏକା ବନା ହେଇଛେ। ଆପଣ ଦେଖିପାରୁଥିବେ, ଏତେ ସୁନ୍ଦର ଭାବରେ ବନିଛେ ତ ଆପଣ ବିଲିଭ୍ କରି ନି ପାରନ୍। ସୋ ବ୍ୟୁଟିଫୁଲ୍, ପୁରା ଏନ୍ଜୟ କରବେ ଆସିକିନା। ଆପଣ ଦେଖିପାରୁଥିବେ, ଲୋକମାନେ ଆସୁଛନ୍, ସେଲଫି କିଏ ନଉଛେ, କିଏ ଫଟୋ ଉଠଉଛେ, କିଏ କାଣା ମାନେ ସୁଟିଂ ନଉଛେ। ତ ଦେଖିପାରୁଥିବେ, ଏତେ ସୁନ୍ଦର। ଏଇଟା ଆପଣମାନେ ଭାବୁଥିବେ ପ୍ଲାଷ୍ଟିକ୍ ବୋଲିକିନା, ବଟ୍ ପ୍ଲାଷ୍ଟିକ୍ ନାଇଁ, ସବୁ ଯାକ ନେଚୁରାଲ ମାନେ ପ୍ଲାଣ୍ଟସରେ ସବୁ ଯାକ ବନା ହେଇଛେ। ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଯେ ମାନେ ପ୍ଲାଷ୍ଟିକ୍ ଭଳିଆ ଏକା ଆପଣମାନକେ ଲାଗ୍ବା। ତ ଦେଖିପାରୁଥିବେ, ସବୁଆଡ଼େ ପୁରା ସେମ୍ ଅଛେ, କିନ୍ତୁ ଯେନ୍ ବନା ହେଇଛେ ସେଟା ମାନେ ଟିକେ ଅଲଗା ଅଲଗା ବନିଛେ। ତ ଦେଖିପାରୁଥିବେ, ଏଇଟା ଶ୍ରୀମନ୍ଦିରର ପୁରା ଦୃଶ୍ୟ ମୁଇଁ ଆପଣମାନକେ ଦେଖାଲି। ତ ଫ୍ରେଣ୍ଡସ୍, ଏ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆଣ୍ଡ ସେୟାର ଟିକେ କରବେ ଆଉ ସପୋର୍ଟ କରନ୍ ପ୍ଲିଜ୍। କାଏଁ ଯେ ମୁଇଁ ଆପଣମାନକେ ଦେଖାବାର୍ ଲାଗିନି ବହୁତ ଚେଷ୍ଟା କଲି ଆର୍ ଚତୁଃପାର୍ଶ୍ୱକେ ମୁଇଁ ଏଇଟା ଆପଣମାନକେ ଦେଖାଲି। ଏଇଟା ଦେଖିପାରୁଥିବେ, ଏତେ ସୁନ୍ଦର ଭାବରେ ସବୁ ଯାକ। ତ ଫ୍ରେଣ୍ଡସ୍, ମୁଇଁ ଚେଷ୍ଟା କଲି ଆପଣମାନକେ ଶ୍ରୀମନ୍ଦିର ପରିକ୍ରମା ପ୍ରକଳ୍ପ ସବୁ ଦେଖାବା ଲାଗିନି। ତ ଚଲନ୍, ଇ ବ୍ଲଗ୍କେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେବା। तब तक बाय बाय फ्रेंड्स।